କୁଟି କୁଟି ଟଙ୍କା ଅଛେ ରେ ମୋର୍ ଭାଇ, ୟୁଟ୍ୟୁବକେ ଜଲଦି ଆସ। ଜଲଦି ଆସ, ଜଲଦି। ହ୍ୟାଲୋ ଭାଇମାନେ, ମୁଇଁ କଳାହାଣ୍ଡିରୁ କହୁଛେ। ସବୁ ତ ଆମର୍ ପଶ୍ଚିମ ଓଡ଼ିଶାର ପିଲାମାନେ ଯୋଉ ଦେଖୁଥିବ, ବୁଢ଼ା ପିଲାମାନେ ତ, ବହେନମାନେ, ମା ମାନେ, ଭଉଣୀମାନେ, ବେଶୀ କରି ଆମର୍ ଗାଁ ଗହଳି ଲୋକ୍ କିଛି ନି ଜାନବା ୟୁଟ୍ୟୁବ୍ ବିଷୟରେ। ସେମାନକେ ମୁଇଁ କହେବାକେ ଚାହୁଁଛେ, ଜଲଦି ୟୁଟ୍ୟୁବ୍କେ ଆସ, ଅନଲାଇନ୍ ପଇସା କମାଅ, ଏନ୍ଜୟ କର, ମସ୍ତି କର। ବହୁତ ସାରା ଜିନିଷ୍ ଅଛେ ୟୁଟ୍ୟୁବ୍ନେ, ବହୁତ ଟେକ୍ନିକାଲ୍ ଜିନିଷ୍ ମାନେ ଅଛେ। ତମେ ଜଲଦି ଜଲଦି ୟୁଟ୍ୟୁବ୍କେ ଆସ, ଆରାମସେ ପଇସା ରୋଜଗାର କର। ଆର୍ ମୁଇଁ ୟୁଟ୍ୟୁବ୍ ବିଷୟରେ ଆର୍ ଟିକେ ଆନିକରି ଆଇବି। ମୁଇଁ ବି ଦେଖ ସର୍ଟ ବନାସି ଟିକେ ଟିକେ। ବେଶୀ କରି ଆମର୍ ଗାଁ ଗହଲି ଲୋକ୍ କିଛି ନି ଜାନବା, ଖାଲି ଜାନିଛନ୍ ୟୁଟ୍ୟୁବ୍ରେ କାଣା ପଇସା, ଖାଲି ଏନ୍ତା ଭାବୁଛନ୍ ୟୁଟ୍ୟୁବ୍ରେ କାଣା ପଇସା ଅଛି। ତମେ ୟୁଟ୍ୟୁବ୍କେ ଆସ, ଦେଖ, ଚେଷ୍ଟା କର, ମେହନତ ସଫଲ ହେବା। ହେଥିର୍ଲାଗି ଆମେ କହୁଛୁଁ ଯେ ତମେ ଆରାମସେ ବନାହ, ବ୍ଲଗ୍ ବନାହ, ଟିକେ ଟାଇମ୍ ଦିଅ, ଖାଲି ଟିକେ ଟିକେ ଜଷ୍ଟ ଟାଇମ୍ ଦେବ, ଆରାମସେ ହେଇଯିବା, ବୁଝିଲ? ହେଥିର୍ଲାଗି ଆମେ ତମର୍ ଉପରେ ରହେଲା ସେଟା। ତମେ ଯେନ୍ତା ୟୁଟ୍ୟୁବ୍ରେ ପଇସା ଇଣ୍ଟରନେଟ୍ ଖର୍ଚ୍ଚା କରିକି ଦେଖୁଛ, ସେଇ ଇଣ୍ଟରନେଟ୍କେ ତମେ ଭିଡ଼ିଓ ଅପଲୋଡ଼ କର। ଲୋକ୍ ପଇସା ନେବାଟା, ତମେ ସେ ଜିନିଷ୍କେ ପାଅ। ଏବେ ତ ୟୁଟ୍ୟୁବ୍ ସର୍ଟରେ ଆର୍ ବହୁତ ଫିଚର୍ ଦେଇଛେ। ତମର୍ 500 ସବସ୍କ୍ରାଇବର୍, 3000 ଘଣ୍ଟା ୱାଚ୍ ଟାଇମ୍, 3 ମିଲିୟନ୍ ତମର୍ ସର୍ଟ ଭ୍ୟୁ। ଆସ, ଡେରି ନାଇଁ କରନ୍। ବେଶୀ କରି ତ ଆମ ଗାଁ ଗହଲି ଲୋକକେ ମୁଇଁ କହୁଛେଁ, ଟାଉନ୍ ଲୋକ୍ ତ ଅଲରେଡ଼ି ଜାନି ସାରିଛନ୍। ତମେ ନୂଆ ଅଛ ବୋଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ଯେନ୍ ଲାଲ୍ ବଟନ୍ ଅଛେ ତଲେ ଦିଆ ହେଇଛେ, ସେଟା ସବସ୍କ୍ରାଇବ୍ କର, ଘଣ୍ଟି ବଜାର ନାଇଁ ଭୁଲବ, ଲାଇକ୍ କର, ସେୟାର କର, କମେଣ୍ଟ ବି କର। ଆମର୍ ଏନ୍ତା ଲୋକକେ ସେୟାର କର, ଆମର୍ ଯେନ୍ତା ଗାଁ ଗହଲି ଲୋକମାନେ ବେଶୀ କରି ୟୁଟ୍ୟୁବ୍କେ ନାଇଁ ଆସବା। I Hope bye. ତବ୍ ତକ୍ ଆନୁଥିମି ମୁଇଁ ଏନ୍ତା ଭିଡ଼ିଓ ମାନେ, ମୋର୍ ଭିଡ଼ିଓ ଦେଖ। କାଲକରୁ ମୁଇଁ ପୁରା ରେଗୁଲାର ଭିଡ଼ିଓ, ଲଙ୍ଗ୍ ଭିଡ଼ିଓ ବି ଡାଲବି।